ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ନମସ୍କାର। ଆଉ ମୋର୍ନୁ ଛୋଟ୍ ସମସ୍ତଙ୍କୁ ଢେର୍ ସାରା ପ୍ୟାର୍। ଆଉ ଆଜି ଆସୁନ୍ ଇଟା ଦେଖମା ଗୁଟେ ଛତୁ ଚାଷ, ଢିଙ୍ଗରି ଛତୁ ଚାଷ। ଆପଣମାନେ କିଏ କିଏ ଦେଖିଛନ୍ କି ନାଇଁ ଇ ଛତୁକେ ଯେ ମୁଇଁ ତ କହି ନାଇଁ ପାରେଁ, ବାକି ବହୁତ ଲୋକ ଜାଣିଛନ୍। ବହୁତ ଦିନୁ ଇଟା ସବୁ ଚାଷ ହଉଛେ, ମାର୍କେଟରେ ବି ମିଲୁଛେ। ଆଉ ଦେଖୁନ୍, ଇଟା ଆପଣ ଯେନ୍ତା କମ୍ ଜାଗାରେ କମ୍ ଇନଭେଷ୍ଟରେ ଇ ଚାଷଟା କରି କରି ଘରର୍ ଲୁକେ ଖାଇପାରବେ, ପ୍ଲସ୍ ନିଜେ ଇନକମ୍ ବି କରିପାରବେ। ତାର୍ ଲାଗି ଇଟା ଆମକୁ ଟ୍ରେନିଂ ନେବାର୍ ଲାଗି ଇଟା ଡାକିଥିଲେ ମ୍ୟାଡ଼ାମ୍। ଆଉ ଇଟା ସମସ୍ତେ ମା ମାନେ ବାହାରିଛନ୍, ଆଉ ଇଟା ସମସ୍ତେ ଯାଇକରି ଟ୍ରେନିଂ କରୁଛୁଁ। ଦେଖୁନ୍, ଢିଙ୍ଗରି ଛତୁ ଚାଷ କରବାର୍ ଲାଗି ହେଲେ ବିଶେଷ କିଛି ଦରକାର ନାଇଁ ପଡ଼ବାର୍। ଇ ପୁଆଲ୍ ନାଡ଼ ଯେନ୍ ଦେଖୁଛନ୍, ଏଟାକେ 3-3 ଇଞ୍ଚରେ କାଟିଦେବେ ଫାଷ୍ଟ। କାଟିକରି ତାକେ ଚୁନ ପାଣିରେ ବିଶୋଧନ କରାହଉଛେ। ଇ ପାଲକେ 12ରୁ 15 ଘଣ୍ଟା ପୁରା ବୁତରେଇ ଦେବେ ଆଉ ରଖିଦେବେ। ଆଉ ତାପରେ ଏଟାକେ ଛାଣି ଛାଣି କରି ଆନିକରି ଗୁଟେ ଜାଗାରେ, ଛାଇ ଜାଗାରେ ଶୁଖେଇ ଦେବେ ପୁରା। ଏନ୍ତା ପାଲ୍ ବିଛେଇକରି ଆରାମସେ ଶୁଖେଇ ଦେବେ। ଶୁଖି ଗଲା ପରେ ହାତେ ଯେନ୍ତା ଧରି ଦେଖିବେ, ପାନି ନାଇଁ ଲାଗୁଥିବାର କଥା, ତାର୍ ସେଟା ହଉଛେ ଟେଷ୍ଟ। ହାତେ ପାନି ନାଇଁ ଲାଗୁଥିବାର କଥା, ସେଟା ପରଫେକ୍ଟ ହେଇଗଲା ବୋଲି ଜାନବେ, ସେତେବେଲେ ବେଡ଼୍ ତିଆରି କରବେ। ତାର୍ ଲାଗି ଦରକାର ପଡୁଛେ ଏନ୍ତା ଜଡ଼ି, ଖୁଲା ମୁହଁ ବାଲା, ଦୁହି ଆଡ଼େ ଖୁଲା ଥିବା, ଗୁଟେ ଆଡ଼େ ବାନ୍ଧି ଦେବେ, ଆଉ ସେ ବାନ୍ଧିକରି ଉଲ୍ଟେଇ ଦେବେ ଜଡ଼ିକେ, ଭିତର ପଟେ ସେ ବାନ୍ଧଲାଟା ରହେବା। ଆଉ ତାର୍ ପରେ ଏଇଟା ଦବେଇ ଦବେଇ କରି ଏନ୍ତା ପୁଆଲ୍‌କେ ଏନ୍ତା ସବୁଆଡ଼େ ଦେଇଦେବେ ନାଡ଼କେ। ଦେଖୁନ୍, ଇଟା ମ୍ୟାଡ଼ାମ୍ ଏଟା ବତଉଛନ୍ ଆମକୁ। ଏନ୍ତା ପୁରା ଜାକି ଜାକି କରି ଦେବାର କାରଣ ହଉଛେ, ଇ ବେଡ଼୍‌ଟା ପୁରା ଠିକ୍ ହିସାବରେ ଠିଆ ହେଇକରି ରହେବା, ମାନେ ଏନ୍ତା ବଙ୍କା ନାଇଁ ହୁଏ, ନାହେଲେ ଇଟା ନଇଁ ପଡ଼୍ସି ପରେ, ମ୍ୟାଡ଼ାମଙ୍କର କହେବାର ଅନୁସାରେ। ଆଉ ତାର୍ ଭାଉଁରେ ଏନ୍ତା ଦବେଇ ଦେଲେ, କିଛି ଦେଇଦେଲେ ପୁଆଲ୍, ତାପରେ ଭାଉଁରେ ଛତୁକେ ମଞ୍ଜିକେ ଦେଇଦେଲେ। ମଞ୍ଜିକେ ଦେଇଦେଲା ପରେ ଫେର୍ ଏନ୍ତା ପୁଆଲ୍ ଦେଇଦେବେ, ଫେର୍ ଦବେଇ ଦେବେ ବଢ଼ିଆ ସେ, ଫେର୍ ଭାଉଁରେ ଏନ୍ତା ତାର୍ ମଞ୍ଜି, ଛତୁ ମଞ୍ଜିକେ ଦେଇଦେବେ, ଫେର୍ ତାର୍ ଉପରେ ପୁଆଲ୍ ଦେଇଦେବେ। ଆଉ ତାର୍ ପରେ ଦେଖୁନ୍, ଇଟା ଚାର୍ ଥର ଏନ୍ତା ଲେୟାର୍ କରିଦେବେ। ଲେୟାର୍ କରିଦେଲା ପରେ ଫେର୍ ତାକେ ଉପରେ ସବୁଆଡ଼େ ଉପରଟା ଯେନ୍ ଲେୟାର୍ କରବେ, ଏଟାକେ ଛତୁକେ ସବୁଆଡ଼େ ସ୍ପ୍ରେଡ୍ କରିକରି ଦେସନ୍। ଆଉ ତାର୍ ଉପରେ ଫେର୍ ପୁଆଲ୍ ଟିକେ ଦେଇକରି ଜଷ୍ଟ ଏନ୍ତା ପୁରା ଟାଇଟ୍ କରିକରି ବାନ୍ଧି ଦେସନ୍। ଟାଇଟ୍ କରିକରି ବାନ୍ଧି ଦେଲା ବାଦ୍ ଦେଖୁନ୍, ତାକେ କଣା କରୁଛନ୍ ମ୍ୟାଡ଼ାମ୍। ଆଉ କହୁଛନ୍ କି ଉପର୍ ଆଡ଼ୁ ଏନ୍ତା ପଲିଥିନ୍ ତାର୍ ମୁହଁକେ ଧରିକରି ମାନେ ନାଇଁ ଉଠାବେ, ନାହେଲେ ପୁରା ଫାଟିଯିବା ବୋଲି, କାରଣ ପତଲା ପଲିଥିନ୍ ଅଛେ। ତାର୍ ଲାଗି ହେର୍ ପେନ୍ ଗୁଟେ ଧରିକରି ସବୁଆଡ଼େ କଣା କଣା କରିକରି ମାନେ ଛାଡ଼ି ଦଉଛନ୍। ଆଉ ଦେଖୁନ୍, ଇ ମ୍ୟାଡ଼ାମ୍ ଯେନ୍ ପକେଟ୍‌ଟା ଧରିଛନ୍ ଛତୁ ମଞ୍ଜିର, ହେ ପକେଟ୍‌ଟା ହଉଛେ ଅଧା କିଲୋର ମଞ୍ଜି। ଅଧା କିଲୋ ମଞ୍ଜିରେ ପରେ ତିନିଟା ହେନ୍ତାରା ବନେଇ ପାରବେ ବେଡ଼୍। ଏଇଟା ସବୁ ମା ମାନଙ୍କୁ କହିଲେ, ନିଜେ ନିଜେ ଗୁଟେ ଗୁଟେ ଟ୍ରାଏ କର, ଆଉ ଟ୍ରାଏ କର ଆଉ ନିଜେ ଜାଣିପାରବ ବୋଲି। ଦେଖୁନ୍, ଏଇଟା ଗୁଟେ ମା ଆମର୍ ବନଉଛନ୍। ତାକେ ଏନ୍ତା ଭାଉଁରେ ଦେଇ ଦେସନ୍, ମଝିରେ ନାଇଁ ଦେସନ୍ ସେ ଛତି ମଞ୍ଜିକେ। ଆଉ ତାରପରେ ଫେର୍ ପୁଆଲ୍ ଦେଇକରି ଏନ୍ତା ଥାକ ଥାକ କରି କରି, ଲେୟାର୍ ବାଏ ଲେୟାର୍ କରି କରି, ବଢ଼ିଆ ସେ କରି କରି ତାକେ ଟାଇଟ୍ କରିକି ବାନ୍ଧି ଦେସନ୍। ତାପରେ କଣା କଣା କରିଦେବେ। ଆଉ କଣା କରି କରି ମାନେ କଲା ପରେ ସେ ଟିକେ ରଖିଦେବେ ଗୁଟେ ଅନ୍ଧାରିଆ ଜାଗାରେ 15 ଦିନ ତକ୍। ନାହିଁ ତାକେ ପାନି ଦେବାର୍ ଅଛେ, ନାହିଁ କିଛି କରବାର୍ ଅଛେ। ସବୁଆଡ଼େ ଫିମ୍ପି ଲାଗିଯିବା। ଆଉ ତାର୍ ପରେ ପରେ ଫାଡ଼ବେ ସେ ଟିକେ। 15 ଦିନ ଲାଗ୍ସି ପରେ ଫିମ୍ପି। ଯଦି ତମର୍ ଥି ନାଇଁ ଉଠିଥିବା ଫିମ୍ପି ବେଲେ କିନି, ସେଟା 20 ଦିନ ବି ରଖିପାରବ। 20 ଦିନ ପରେ ସେ ଜଡ଼ିକେ ଟିକେ ଟିକେ ଫାଡ଼ିକରି କେନ୍ସି ଜାଗାରେ ଶିକାରେ ଏନ୍ତା ବାହାରିଆ ଜାଗାରେ, ମାନେ ଛାଇ ଜାଗାରେ ରଖିଦେବେ। ଉଲ୍ଲେଇ ଦେବେ। ପୁରା ଖରା ନାଇଁ ବାଜୁଥିବାର୍ କଥା, ଖରା ବାଜିଲେ ଶୁଖିଯିବା ନାଡ଼ଟା ଆଉ ଛତି ଭଲ୍ ପରେ ନାଇଁ ଫୁଟେ। ତାର୍ ଲାଗି ଆମକୁ ମଝି ମଝିରେ ପାନି ବି ଦେବାର୍ ଲାଗି ପଡ଼୍ସି। ଦିନକୁ ତିନି ଥର ଚାରି ଥର ପାନି ଦେବେ। ଏନ୍ତା ଜାଗାରେ ରଖିଥିବେ, ଘରେ ରଖିଦେବେ ଯଦି ତାର୍ ତଲେ କିଛି ଗୁଟେ ଦେଇ ଦେଇଥିବେ, ଯେନ୍ଟାକି ପାଣି ପକାଲେ ବି ଆପଣ ସେ ଜାଗାରେ ଖରାପ୍ ନାଇଁ ହୁଏ, ହେନ୍ତା ଜାଗାରେ ଉଲ୍ଲେଇକି ରଖ୍ବେ। ତାର୍ ଲାଗି ଜାଗା ବେଶୀ କିଛି ଏନ୍ତା ବିଶେଷ ଦରକାର୍ ନାଇଁ ପଡ଼ବାର୍, ଆପଣ ନିଜର୍ ସୁବିଧା ଅନୁସାରେ ରଖ୍ବେ। ମୁଇଁ ପଛେ ଦେଖାମି କେନ୍ତା କରି ଉଲ୍ଲେଇ କରି ବି ବନା ହଉଛେ ଦେଖେମି। ଆଉ ଦେଖୁନ୍, ଇଟା ସମସ୍ତେ ମା ମାନେ ଏନ୍ତା ବନେଇ ବନେଇ କରି ରେଡ଼ି କରି କରି ଦେଖୁନ୍ ଏନ୍ତା ବାନ୍ଧି ଦଉଛନ୍। ସମସ୍ତେ ଦେଖୁନ୍ ବନେଇଦେଲେ ସବୁ ବେଡ଼୍, ଏନ୍ତା ରେଡ଼ି ହେଇଯିବା। ଆଉ ଏଇଟା ଗୁଟେ ମାନେ କମ୍ ରେଟ୍‌ରେ ଆଉ କେହି ବି ଚାହିଁଲେ ଜଣେ ସ୍ୱାବଲମ୍ବୀ ହେଇପାରବେ। ତାର୍ ଲାଗି କିଛି ଟେକ୍ନିକାଲ୍ ଜିନିଷ କିଛି ଦରକାର ନାଇଁ ପଡ଼ବାର୍, ଖାଲି ପୁଆଲ୍, ଛତି ମଞ୍ଜି ଆଉ ଏଇ ପଲିଥିନ୍‌ଟା। ଏଟା କାଟବାର୍ ଲାଗି ବି ବଡ଼ ମେସିନ୍ ଦରକାର ନାଇଁ ପଡ଼ବାର୍, ନିଜେ ଚାହିଁବେ ବେଲେ ଛୋଟ ଛୋଟ କରିକରି କାଟି ପାରବେ। ମୁଇଁ ବି ଇଟା ଗୁଟେ ବନେଇ ଦେଖଲି, ସମସ୍ତେ ବନଉଛନ୍ କହେଲେ ମୁଇଁ ବି ଟିକେ ବନେଇକରି ଦେଖ୍ସି ବୋଲି ଗୁଟେ ବେଡ଼ ମୁଇଁ ବି ଏଟା ରେଡ଼ି କରି ଲାଗଲି। ଆଉ ଦେଖୁନ୍, ଇଟା ରେଡ଼ି ହେଇଗଲା ଏନ୍ତା। ଆପଣମାନେ ବି ଚାହେଁଲେ ଇଟା ସବୁ କରିପାରବେ। ଆଉ କେହି କେହି ଯଦି ଗାଁରୁ ଦେଖୁଛନ୍, ବ୍ୟସ୍ତ ହେବାର୍ ନାଇଁନ, କି ଟାଉନ୍ରୁ ବି ଦେଖୁଛନ୍ ବେଲେ ବ୍ୟସ୍ତ ହେବାର୍ ନାଇଁନ। ଇ ଜାଗାକେ ଦେଖୁନ୍, ସୋର୍ କରିଥିବେ, ଇଟା ହଉଛେ କାଣା, ସତୁପାଲି। ସତୁପାଲି ଜାଗାର ନାଁ ଅଛେ। ଡାଇରେକ୍ଟ ଅଏଁଠାପାଲି ବସ୍ ଷ୍ଟାଣ୍ଡରୁ ବସିକରି ପଳେଇ ଆସବେ, ଆଉ ଡାଇରେକ୍ଟ ଇନୁ ହିଁ ଓହ୍ଲାବେ। ଇ ଅଫିସ୍ ପୁରା ପାଖେ ଅଛେ, ଦୁଇ କଦମ ଚାଲିକରି ଆସଲେ ଅଫିସ୍ ଅଛେ। ଆପଣମାନେ ଏନ୍ତା ଆସିକରି ଦେଖୁନ୍, ଶିଖିକରି ଯାଉନ୍ ଆର୍ ନିଜେ ନିଜେ ଚାଷ୍ କରୁନ୍। ଏନ୍ତା ଦେଖୁନ୍, ଏନ୍ତା ଉଲେଇ ଦେଇଛନ୍, ପଲିଥିନ୍‌କେ ସବୁ ଫାଡ଼ି ଦେଇଛନ୍, ଆଉ ଏନ୍ତା ଶିକା ମାନକେ ଉଲେଇ ଉଲେଇ କରି ଏନ୍ତା ବନେଇଛନ୍। ଏନ୍ତା ହିଁ ଫୁଟ୍ସି। ଦେଖୁନ୍, ବାଉଁଶ୍ ଛତି ଟାଇପ୍‌ର ଦେଖାଯାଉଛେ। କିଏ କିଏ ବାଉଁଶ୍ ଛତି ଦେଖିଛନ୍ କି ନାଇଁ ଯେ, ଆଉ ଟେଷ୍ଟ ବି ତାର୍ ସେମ୍ ହେଇ ଟାଇପ୍‌ର ଲାଗ୍ସି। ଏଥି ବହୁତ କିଛି ମାନେ ଅଛେ, ଭିଟାମିନ୍ ଜିନିଷ ଅଛେ, ଯେନ୍ଟାକି ନିଜକେ ବିନା କେମିକାଲରେ ବନେଇକରି ଖାଇପାରବେ। Thank you.